ଦହିଆ ବାଉଁଶନୀ ପାଖର ବିଜ୍ଞାପଦର ଗାଁକେ ଆସ। ଯେତେ ବି ମୋର୍ ବୌଦ୍ଧ ଡିଷ୍ଟ୍ରିକ୍ଟର ଭାଇମାନେ ଯେତେ ବି ଅଛ, ଆଉ ଆଜି ଆସୁନ୍, ଆମେ ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଆଉ ନୂଆ ନୂଆ ଗୀତ୍ ମାନେ ବି ଆପଣମାନଙ୍କୁ ଆଜି ଶୁନାମୁ, ନୂଆ ଜୁନା ମିଶିକିରି ଯିବା। ଦୂତୀ ଗୋ କାଲି ଯାହା ଦେଖିଛେ, ଏ ମୋର୍ ରାନୀ ଗୋ କାଲି ଯାହା ଦେଖିଛେ। ଆଉ ଦୂତୀ। ଏ ମୋର୍ ସୁନା ଗୋ କାଲି ଯାହା ଦେଖିଛେ। କାଣା ଦେଖଲ ଗୋ ବା? ଦେଖଲା ବେଲୁ ମୁଇଁ ଘାଟି ହେଉଛେ ଗୋ, ଘାଟି ହେଉଛେ ଗୋ, ଘାରି ହେଉଛେ। ଖୋ, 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 ଖୋ। ଦୂତୀ ଗୋ କାଲି ଯାହା ଦେଖିଛେ। ହଁ, ହଁ। ଏ ମୋର୍ ରାନୀ ରେ କାଲି ଯାହା ଦେଖିଛେ। ସତେ କେଁ? ଦୂତୀ ଗୋ। ଓ। ଯେତେବେଲେ ସେ ଜାନେ ସେଠାନେ ଯେତେବେଲେ ମୁଇଁ ଦେଖି ଦେଇଛେଁ। ହଏ ଗୋ। ମୁହଁ ଗୁଡ଼କ ସରଗର ଜନରେ, କେହି ନାଇଁ ଲେଡ଼ିର ସମାନ ତାର, କେହି ନାଇଁ ଲେଡ଼ିର ସମାନ। ସତେ ଗୋ? ହଁ। ହଁ, ହଁ। ସେନେ ଯେତେବେଲେ ଲେଡ଼ିର ସମାନ ତ କେହି ନି ହେଇପାରନ୍, ବୋଲେ କଥା କହୁଥିଲା। କାଁ ବୋଲୁଥିଲେ? ଆଗୋ କଥା କହୁଥିଲେ ଗୋ, ମହୁ ଝରୁଥିସି। ହଁ, ହଁ। ଏ ସୁନା, ଲେହେଟି ତାହାକେ ଛନେ ଦେଖିଛେ। ଭଗବାନ। ଦୂତୀ ଗୋ କାଲି ଯାହା ଦେଖିଛେ। ସତେ କେଁ? ଦୂତୀ ଗୋ କାଲି ଯାହା ଦେଖିଛେ। ଏଇଟା ଆମର ରସିକ ଆଜ୍ଞା ଲେଖିଛନ୍, ଦ୍ୱନ୍ଦ୍ୱ ସମ୍ରାଟ ରସିକ ସାହୁ। ଆଉ ସେ ଆଜ୍ଞାଙ୍କର ବି ପ୍ରଶ୍ନ ଉତ୍ତର ଗୁଟେ ଗୁଟେ କର୍ମୁ ଆମେ। ଆପଣମାନେ ଆସୁନ୍, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଫୁଲ୍ ଧମାକା କର୍ମା, ଦହିଆ ବାଉଁଶନୀ ପାଖେ ବିଜ୍ଞାପଦର ଗାଁକେ। ନମସ୍କାର ଦର୍ଶକ ବନ୍ଧୁ। ଦେଖୁନ୍, ଏଇଟା ଆଜି ଆମେ ଗଣେଶ ପୂଜା ଉପଲକ୍ଷେ ଆମେ ଆଜି ବାଉଁଶନୀ ପାଖେ ବିଜ୍ଞାପଦର ଗାଁକେ ଯାଉଛୁଁ। ମାଷ୍ଟର, ଟିକେ କାଣା କହିଦିଅ ଦୁଇ ପଦ୍। ସୁନ୍ଦର ନମସ୍କାର। ଆଜି ବିଜାପଦର ଆସୁନ୍ ବହୁତ। ହଁ। ବିଜାପଦର। ହଁ। ଆଜି ସେନ ଗଣେଶ ପୂଜା ଉପଲକ୍ଷେ ଯେନ୍ଟା କି ପୂଜା ବେଲେ ଫାଷ୍ଟ ପୂଜା ଇ ବର୍ଷର, ସବୁ ବର୍ଷ ଫାଷ୍ଟ ପୂଜା ହେସି ନ ଗଣେଶ ପୂଜା ଯେହେତୁ, ସେନିକେ ଆସୁନ୍, ବହୁତ ମଜା କର୍ମା, ଏନ୍ଜୟ କର୍ମା। ଆଉ ଭଲ୍ ହିସାବେ ଆଜକା ଟିକେ ଡଁଡ଼ ଆରମ୍ଭ କର୍ମା, ନୂଆ ରୂପରେ, ନୂଆ ଢଙ୍ଗରେ ଟିକେ ଆଜକା ପ୍ରୋଗ୍ରାମ କର୍ମା। ଆସୁନ୍। ମ୍ୟୁଜିକ୍ ବି ଭଲ୍ ହେବା। ମ୍ୟୁଜିକ୍ ବି ଭଲ୍। ଆମର୍ ଲିସନ୍ ବାଲା ଟିକେ କହେବେ। ଆମ ବିଜାପଦର। ନମସ୍କାର। ଆଜି ଯାଉଛୁଁ ବୌଦ୍ଧ। ହଁ, ବାଉଁଶନୀ ପାଖେ। ବାଉଁଶନୀ ପାଖେ। ବିଜାପଦର, ବୌଦ୍ଧ ଡିଷ୍ଟ୍ରିକ୍ଟ। ବୌଦ୍ଧ ଡିଷ୍ଟ୍ରିକ୍ଟର। ଯେତେ ବି ମା ବୁଆସନ୍ ଟିକେ ଭଲ୍ ପାଉଥିବା ଦର୍ଶକ ବନ୍ଧୁ ମାନେ ସବେ ଆସ ଦେଖି। କାହାଟା? ବହୁତ ମଜା। ମୋର୍ ବେଗ୍ କେନ୍ ଯେ? ବେଗ୍ରେ ଭରି ଦେବା, ଭରି ଆସେ ଏଟା। ନମସ୍କାର। ବେଗ୍ରେ ଭରି ଦିଅ। ଆଉ ମୋର୍ ଦର୍ଶକ ଦର୍ଶିକା, ଆପଣମାନେ ଆସୁନ୍, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଅଲରେଡ଼ି ସାମାନ। ନମସ୍କାର ଦର୍ଶକ ବନ୍ଧୁ, ଆରୁ ଆମେ ଆପଣମାନଙ୍କର ଛୁଆ କଳାକାର ମା ବୁଆସେନ ଦେବୀ ଅଲ୍ ଟିମ୍ର ସମସ୍ତେ ବସିଛନ୍। ମଣ୍ଟୁ ଭାଇ କିଛି ଦୁଇ ପଦ କହେବେ। ନମସ୍କାର ଦର୍ଶକ ବନ୍ଧୁ, ଆଉ ଆଜି ଆସୁନ୍ ଦୟା ବାଁଶୁଣୀ ପାଖର ତାର୍ ମାନେ କଜାପଦରକେ। ନାଇଁ, ବିଜାପଦର। ବିଜାପଦରକେ। ଆଉ ସେନେ ମା ଭୁଆସେନ ଦେବୀ ଦଣ୍ଡ ନୃତ୍ୟ ହେବା। ଆଉ ଗଣେଶ ପୂଜା ଏଟା ତ ଚାଲଲା ହେତ୍କେ, ଆର୍ କାଣା ପ୍ରୋଗ୍ରାମ ଲାଗିକିରି ଅଛେ। ଆର୍ ସବୁବେଲେ ଏନ୍ତା ଅପଡେଟ୍ ମାନେ ପାଇପାରବେ, କେନ୍ ଜାଗାରେ କେନ୍ ଗାଁକେ ଯାଉଛୁଁ, ସବୁବେଲେ ଏନ୍ତା ଦେଖବାକେ ପାଇବେ। ଆଜି ନୂଆ ନୂଆ ଗୀତ ଗାମା କି? ଆଜି ନୂଆ ନୂଆଟା ଆସବା ଆଜି। ନୂଆ ନୂଆଟା ଆସବା। ଇ ବର୍ଷ ପୁରା ମୂଲ୍ ହଉଛି ଏଟା ତାର୍ ମାନେ ପ୍ରୋଗ୍ରାମ। ତାର୍ ମାନେ ରସିକ ଆଜ୍ଞା ଗୁଟେ ଗୀତ ଲେଖିଛନ୍, ସେଟା ଢୁଲିଆ ବାବୁ ଆତା ବୋଲେ ମୁଇଁ ଟିକେ ଗାଇତି ବୋଲଛେ, ମାନ୍ଦଲ ଟିକେ ଧରତି। ଆର୍ ଆପଣମାନେ ସେ ଅପେକ୍ଷା କରୁନ୍, ନିଶ୍ଚୟ ଢୁଲିଆ ବାବୁ ଆଉଛନ୍, ମୁଇଁ ସେ ନୂଆ ଗୀତଟା ଆପଣମାନଙ୍କୁ ନିଶ୍ଚୟ ଶୁଣାମି।